ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକିରି, କିଛି ନୂଆ ତଥ୍ୟ ନେଇକିରି। ଆଉ ଆପଣମାନେ ଯେନ୍ତା ଜାଣିଛନ୍ ଯେ 2024 ସାଧାରଣ ନିର୍ବାଚନ ଘୋଷଣା ହେଇଯାଇଛେ। ଆଉ ମୁଇଁ ନିଜକେ ମାନେ ସୁନ୍ଦରଗଡ଼ ସଦର ବିଧାନସଭା ମଣ୍ଡଳୀର ମାନେ ପ୍ରାର୍ଥୀ ରୂପରେ ଘୋଷଣା କରିଛେଁ। ଯେହେତୁ ଆପଣ କହେଲେ ଯେ ସୁନ୍ଦରଗଡ଼ ବିକଳ୍ପ ନିନ, ଯେନ୍ତା କରିକିରି ଆମକେ ଚିରାଚରିତର ପଲିଟିକାଲ ପାର୍ଟିର ମାନେ ପାର୍ଟିର କ୍ୟାଣ୍ଡିଡେଟ୍ ମାନକେ ଆମକେ ଭୋଟ ଦେଇ ପଡ଼ବା, ଆମେ ବାଧ୍ୟ ହଉଛୁଁ, ଆମର୍ ଉପାୟ ନିନ କହେଲେ, ସେତେବେଲେ ମୁଇଁ ଡିସାଇଡ୍ କରଲି ଯେ ମୁଇଁ ନିଜକେ ଗୁଟେ ବିକଳ୍ପ ହିସାବରେ ସୁନ୍ଦରଗଡ଼ର ନିଜର ପ୍ରାର୍ଥୀ ହିସାବରେ ଆପଣଙ୍କର ସାମ୍ନାକେ ଆସବି। ଆଉ ମୁଇଁ ଆଗାମୀ ଦିନ ଥି ମାନେ ନାମାଙ୍କନ ପତ୍ର ଦାଖଲ କରବି। ଆଉ ସେଥିର୍ ଲାଗି ଆପଣମାନଙ୍କର ସମର୍ଥନ ଚାହୁଁଛେଁ ଯେ ଆପଣମାନେ ଯଦି ସମସ୍ତେ ମିଶିକିରି ମତେ ସମର୍ଥନ କରବେ, ହେଲେ ଆପଣ ଆଉ ମୁଇଁ ମିଶିକିରି ମାନେ ଆମେ ନିଶ୍ଚିତ ଭାବରେ ସୁନ୍ଦରଗଡ଼ ଲାଗି ଗୁଟେ ପରିବର୍ତ୍ତନ ଆନମା। ଆପଣ ଦେଖୁଥିବେ ଯେ ଯେନ୍ତା ଆମର ଭିଡ଼ିଓ ସବୁ କିଛି ଦିନ ହେଲା ପ୍ରକାଶ ପାଉଛି, ଯେବେନୁ ମୁଇଁ ଘୋଷଣା କଲି ଯେ ଆମେ ନିର୍ବାଚନ ଲଢ଼ମା କହିକିରି, ମୁଇଁ ସୁନ୍ଦରଗଡ଼ ସଦର ବିଧାନସଭା ମଣ୍ଡଳୀର ପ୍ରତିନିଧିତ୍ୱ କରବି କହିକିରି ବାହାରଲି, ନାମାଙ୍କନ ପତ୍ର ଦାଖଲ କରବି କହିକିରି। ଆଉ ଯେତେବେଲେ ଆମେ ନେତାମାନଙ୍କରନୁ ହିସାବ ମାଗଲା, ନିଶ୍ଚିତ ଭାବରେ ସେତେବେଲେ ଲୋକମାନେ ବି ଦେଖିଲେ ଆପଣମାନେ ଯେ ବିଭିନ୍ନ ଜାଗାରେ ଯେତେବେଲେ ଆଜି ନେତାମାନେ ପ୍ରଚାର କରି ଯାଉଛନ୍, ଯେନ୍ ବିଭିନ୍ନ ଦଲନୁ ପ୍ରାର୍ଥୀ ହେଇଛନ୍, ସେମାନେ ପ୍ରଚାର କରି ଯାଉଛନ୍ ବେଲେ ଲୋକମାନେ ବି କ୍ୱେଶ୍ଚନ୍ ପଚରଉଛନ୍ ସେମାନକେ ଯେ ଆପଣ 5 ବରଷ କରିଛନ୍ କାଣା? ଆପଣ ଦେଖିଥିବେ ଯେନ୍ତା କିଛି ଦିନ ଆଗରୁ ଗୁଟେ ଭିଡ଼ିଓ ଭାଇରାଲ ହେଇଥିଲା ଯେ ବିଧାୟିକା ମହୋଦୟକେ ଯେନ୍ତା ରିକ୍ୱେଷ୍ଟ କରୁଥିଲେ ଲୋକମାନେ ନଲକୁଆଁ ଗୁଟେ କରିଦଉନ୍ କହିକିରି, ଆଉ ବିଧାୟିକା ମହୋଦୟ ଯେନ୍ତା କି କହେଲେ ଯେ କଲେକ୍ଟର ସିଗ୍ନେଚର ନି ମାରଲେ କିଛି କାମ ନି ହୁଏ। ଆଉ ମୁଇଁ ଆଗରୁ ଯେନ୍ତା ଆପଣମାନକେ କହିଛେଁ ଯେ ଇନେ ଯେନ୍ତା ଅଫିସର ରାଜ ଚାଲିଛେ, ଆଉ କାଲ୍ ଆମେ ଯେନ୍ତା କହେଲା ଯେ ଆମେ ଅଫିସର ରାଜ ନୁ ମୁକ୍ତି ଦିଲାମା ଆମର୍ ସୁନ୍ଦରଗଡ଼ କନଷ୍ଟିଚୁଏନ୍ସିକେ, ସେଥିର୍ ଲାଗି ମୁଇଁ କହୁଛେଁ ଯେ ଯେନ୍ତା ଆଗରୁ କହିଛେଁ ଯେ ଇ ଯେନ୍ ଆପଣଙ୍କର ନେତାମାନେ ଅଛନ୍, ଯିଏକି ବିଧାୟକ ଥିଲେ, ପୂର୍ବତନ ବିଧାୟକମାନେ, ଇମାନେ ସରକାରୀ ଅଫିସର ମାନଙ୍କର ସାମ୍ନାଥି, ସରକାରୀ ଅଧିକାରୀ ମାନଙ୍କର ସାମ୍ନାଥି ମୁହୁଁ ଖୋଲି ନି ପାରନ୍। ଇମାନେ ଖାଲି ତାଙ୍କର ଯେନ୍ ପିସି, ସିସି ଖାଲି କମାବାର ଚକ୍କର ଥି ରହେସନ୍। ଆଉ ଆପଣଙ୍କର ଦୁଃଖ ସୁଖ ଥି ସେମାନେ କେତେବେଲେ ଠିଆ ହେବେ? କେତେବେଲେ ଆପଣଙ୍କର ଭୁଜି ଭାତ ହେବା, କାମକର୍ ଭୁଜି ହେବା, ୟା ଯେନ୍ ଆପଣଙ୍କର ଯେନ୍ କୀର୍ତ୍ତନ ମଣ୍ଡଳୀ ଯେତେବେଲେ ଆପଣଙ୍କର ଯେନ୍ କୀର୍ତ୍ତନ ହଉଛେ ଗାଁ ଗାଁ ଥି, ସେନେ ସେତେବେଲେ ଆପଣଙ୍କର ସେନେ ଯୋଗଦାନ କରବେ, ଆପଣଙ୍କର ସେନେ ଠିଆ ହେବେ। ଦେଖୁନ୍, ଯେନ୍ତା ଆମେ ସବୁବେଲେ ପ୍ରଶ୍ନ ପଚରାଲା ନେତାମାନକେ, ହେନ୍ତା ଆପଣ ଦେଖୁଥିବେ ଯେ ବିଧାୟିକା ମହୋଦୟା କାଲ୍ ଯେନ୍ତା ଯାଇଥିଲେ ଯେନ୍ ମାନେ ହସ୍ପିଟାଲ କ୍ୟାମ୍ପସ୍ ବୁଲିକା ଯାଇଥିଲେ, ହେନ୍ତା ବିଭିନ୍ନ ଦଲର ନେତାମାନେ ଯାଉଛନ୍ ବିଭିନ୍ନ ଜାଗାରେ, ମାନେ ଏଖେନ୍ ଇଟା କରସୁଁ କହିକିରି। ଆଉ ଯେନ୍ତା ବିଧାୟିକା ମହୋଦୟା କାଲ୍ ଯେନ୍ତା ପ୍ରେସ୍ କନଫରେନ୍ସ କରିକିରି ବି କହେଲେ ଯେ ସେ କାଣା ବିଗତ 5 ବରଷ ଥି କରିଛନ୍ ଆଉ ଆଗାମୀ ଦିନ ଥି କାଣା କରବେ କହିକିରି। ନିଶ୍ଚିତ ଭାବରେ ସେଟା ସ୍ୱାଗତ ଯୋଗ୍ୟ। ଲୋକମାନେ ବିଚାର କରବେ ଯେ ସେମାନେ କାଣା 5 ବରଷ ଥି କରିଛନ୍, ଆଗାମୀ ଦିନ ଥି କାଣା କରବେ। ଆମର୍ ହିସାବରେ ତ କାମ ନି ହେଇ, ଆପଣଙ୍କର ହିସାବରେ ତ ବହୁତ ଲୋକ କହେଲେ ଯେ କାମ ନି ହେଇ। ଆପଣ ଯାଇକିରି ଦେଖୁନ୍, ପୌରାଞ୍ଚଳର କଥା ଯଦି ଆମେ ଧର୍ମା, ସାମାନ୍ୟ ଯେନ୍ 19ଟା ୱାର୍ଡ଼ର, ଆପଣ ବିଭିନ୍ନ ୱାର୍ଡ଼ ଗ୍ରସ୍ତ କରୁନ୍, ଦେଖବେ ଯେ ମାନେ କେନ୍ତା ନାଲି ସବୁ ଜାମ୍ ହେଇକିରି ପଡ଼ିଛେ, ରାସ୍ତା ସବୁ କେନ୍ତା ଢୁଡ଼ା ଖାଲ ହେଇକିରି ପଡ଼ିଛେ, ଯେନ୍ ପାଇପ୍ ବିଛା ହେଲା ଢୁଡ଼ା ଖାଲ ହେଇକିରି କେନ୍ତା ପଡ଼ିଛେ। ଇଟା ହେଲା ଆମର୍ ମାନେ ଯେନ୍ କାମ କରୁଛନ୍ ଆମର୍ ନେତାମାନେ, ମନ୍ତ୍ରୀମାନେ, ଆମର୍ ବିଧାୟକମାନେ। ଆପଣ ଭାବୁନ୍ ସେମାନେ କେତେ କଥା କହୁଛନ୍ ଆମେ ଆପଣଙ୍କର ଲାଗି ଇଟା କରୁଛୁଁ କହିକିରି, କିନ୍ତୁ ଯେତେବେଲେ ଆପଣଙ୍କର ନେ ଯେନ୍ ସୁନ୍ଦରଗଡ଼ ଟାଉନ୍ ଭିତରେ ଯେନ୍ ପ୍ରଚାର କରିଯିବେ, ଆପଣଙ୍କର ତରା ନାଲିକେ ଦେଖାବେ ଆଉ କହେବେ ଯେ ଇଟା ଏନ୍ତା କେନ୍ତା କାଁ ଯେ ହେଇଛେ କହିକିରି, ଆଉ କାଁ ଯେ ନାଲି ଜାମ୍ ହେଇଛେ, ଆଉ କାଁ ଯେ ସଫା ନି ହେବାର୍ କହିକିରି, କାଁ ଯେ ପାଏନ୍ ନି ଯିବାର୍ କହିକିରି। ଆଉ ଆପଣ 5 ବରଷ ଥି କାଣା କରିଛନ୍ କହିକିରି ନିଶ୍ଚିତ ଭାବରେ ପଚରାବେ, ୟା ଯେନ୍ ବି ବିଧାୟକ ଥିଲେ ତାଙ୍କର କାର୍ଯ୍ୟକାଳ ସମୟରେ କାଣା କରିଥିଲେ କହିକିରି କ୍ୱେଶ୍ଚନ୍ ପଚରାବେ। ବନ୍ଧୁଗଣ, ଆପଣ ଯଦି ପାର୍ଟି ଯେନ୍ ରାଜନୈତିକ ଦଲ ମାନଙ୍କର ଲାଗି ତାଙ୍କର ଯେନ୍ ଘୋଷଣା ସବୁ ଯଦି ଠକି ହଉଥିବେ, ହେଲେ ନିଶ୍ଚିତ ଭାବରେ ଆଗାମୀ ଦିନ ଥି ଆମକେ ପସ୍ତେଇ ପଡ଼ବା। ଆପଣ ଦେଖୁଛନ୍ ଯେନ୍ତା ବିଧାୟକମାନେ ଯେନ୍ ଏଖେନ୍ ପ୍ରାର୍ଥୀ ହେଇଛନ୍, ଆପଣ ଜାନୁଥିବେ ଯେ ମାନନୀୟା କୁସୁମ ଟେଟେ ଯେ ବିଧାୟକ ଅଛନ୍, ଏଖେନ୍ ବିଧାୟିକା ଅଛନ୍, ସେ ମାନେ ବିଜେପି ଦଲ ନୁ, ବିଜେପି ନୁ ଟିକେଟ୍ ପାଇଛନ୍, କିନ୍ତୁ ସେ ଆଇଲେ ଲାଷ୍ଟ ଟାଇମ୍ ଥି ବିଜେଡି ନୁ ଆଉ ତାଙ୍କେ ବିଜେପି ଟିକେଟ୍ ଦେଲା। ସେଇ ପ୍ରକାର ଆମେ ଯଦି ଏଖେନ୍ ଯୁଗେଶ ସିଂ ମହୋଦୟର କଥା କହେମା, ସେ ଆଇଲେ କଂଗ୍ରେସ ନୁ ଆଉ ତାଙ୍କେ ବିଜେଡି ଟିକେଟ୍ ଦେଲା ସାଙ୍ଗେ ସାଙ୍ଗେ। ଆଉ ଏଖେନ୍ ଯଦି ଏଖେନ୍ କଂଗ୍ରେସର କଥା କହେମା, କଂଗ୍ରେସ ନୁ ବି ଯେନ୍ ନେତ୍ରୀ ଠିଆ ହେଇଛନ୍ ଦର୍ଶକ ବନ୍ଧୁ, ସେ ବି ଆଇଛନ୍ ଏଖେନ୍, ଆପଣଙ୍କର ବିଜେଡି ନୁ ଯାଇକିରି ସେ କଂଗ୍ରେସରେ ଛିଡ଼ା ହେଇଛନ୍। ଭାବୁନ୍, ମୋର୍ କହେବାର୍ ମାନେ ଇଟା ଦର୍ଶକ ବନ୍ଧୁ, ଯେନ୍ ଆମର୍ ସାମ୍ନାରେ ସେମାନେ ବିଭିନ୍ନ ଦଲର ରୂପରେ ଆଇଛନ୍ ସାମ୍ନାଥି ଭୋଟ ମାଗି କାଜେ ଆଉ ମତେ ବିଧାୟକ ପ୍ରାର୍ଥୀ ରୂପେ ଚୟନ କରୁଁ କହୁଛନ୍ ସେମାନେ, କିନ୍ତୁ ପ୍ରକୃତରେ ଦେଖି କାଜେ କହେଲେ ଆଜି ଡେଟ୍ ଥି ବିଜେଡି, ବିଜେପି ହଉ କି କଂଗ୍ରେସ ଭିତରେ ଆମର୍ ଅଞ୍ଚଳ ଥି କମ୍ ସେ କମ୍ କୌଣସି ତଫାତ୍ ନି ରହେଲା। କିଏ ଗ୍ୟାରେଣ୍ଟି ଦେବା ଇମାନଙ୍କର, ଯାହାର କି ନିଜର କିଛି ଆଦର୍ଶ ନିନ, ଯେ ସେମାନେ ଆଜ୍ ଇଲେକ୍ସନ୍ ଜିତଲା ବାଦ ହେଇ ପାର୍ଟି ଥି ରହେବେ କି ଦୁସରା ପାର୍ଟି କେ ଯିବେ, ୟା କାଲ୍ ପୁନର୍ବାର ସେମାନେ ନିର୍ବାଚନ ଲଢ଼ଲା ବେଲେ ସେ ପାର୍ଟି ଥି ଯିବେ? ଯାହାର ଯଦି ନୈତିକତା ନିନ, ଯାହାର ଆଦର୍ଶ ନିନ, ସେନ୍ତା ଲୋକକେ ଆପଣ ବିଶ୍ୱାସ କରିକିରି ବିଧାୟକ ରୂପରେ ନିର୍ବାଚନ କରବେ କେଁ? ପହେଲା ଯେତେବେଲେ ଆପଣଙ୍କର ସେମାନେ ଭୋଟ ଯେତେବେଲେ ପ୍ରଚାର କରିକେ ଯାଏବେ, ସେତେବେଲେ ସେ ଜିନିଷଟା ପଚରାବେ ଯେ ଇ ଦଲ ବଦଲ ରାଜନୀତିକେ କାଁଜେ ସେମାନେ ଏତ୍କି ପସନ୍ଦ କରୁଛନ୍। ଦର୍ଶକ ବନ୍ଧୁ, ଏଖେନ୍ ସମୟ ଆଇଯାଇଛେ, ସେମାନେ କୋଟି କୋଟି ଟଙ୍କା ଖର୍ଚ୍ଚା କରବେ ବିଭିନ୍ନ ଦଲ, ବିଭିନ୍ନ ପ୍ରାର୍ଥୀ। ଦଲ ଇଥିର୍ ଲାଗି ଖର୍ଚ୍ଚା କରବେ ଯେ ସେମାନେ ଇଲେକ୍ଟୋରାଲ ବଣ୍ଡ, ନିର୍ବାଚନୀ ଚାନ୍ଦା, ଯେନ୍ତା ବିଜେପି ବିଭିନ୍ନ ସଂଗଠନ, ଯେନ୍ତା ବିଜନେସ୍ ସଂଗଠନ ମାନକେ ଡରେଇକିରି ପଇସା ନେଇଛେ ନିର୍ବାଚନୀ ବଣ୍ଡ ମାଧ୍ୟମରେ, ଯେନ୍ତା କି ସୁପ୍ରିମ କୋର୍ଟ ଇଲିଗାଲ ଘୋଷଣା କରିଦେଲେ। ଭାବୁନ୍, ସେନୁ କେନ୍ତା କୋଟି କୋଟି ଟଙ୍କା, ହଜାର ହଜାର କୋଟି ଟଙ୍କା ରାଜସ୍ୱ, ମାନେ ସରି, ଆପଣଙ୍କର ଚାନ୍ଦା ଆଦାୟ କରିଛନ୍, ଆଉ ହେଇ ପଇସା ଆପଣକେ ବାଟିକିରି ଆପଣଙ୍କର ଭୋଟ ଘିନବେ ଭାବୁଛନ୍। ହେନ୍ତା ବିଜେଡି ବି ଚାନ୍ଦା ନେଇଛେ, ଆପଣ ଜାଣିଥିବେ, ଜିନ୍ଦଲ କମ୍ପାନୀନୁ ଶହ ଶହ କୋଟି ଟଙ୍କା। ସେ ସବୁ ଖର୍ଚ୍ଚା କରବେ। କଂଗ୍ରେସ ବି ଚାନ୍ଦା ନେଇଛେ ବିଭିନ୍ନ, ମାନେ ହୁଅନ୍, କିଏ କମ୍ କିଏ ବେଶୀ ନେଇଛେ, ସେଟା ଦୁସରା କଥା। ଦର୍ଶକ ବନ୍ଧୁ, ଆମେ ସୁନ୍ଦରଗଡ଼ ପରିପ୍ରେକ୍ଷୀରେ ଦେଖମା ଯେ ତିନିଟା ମୁଖ୍ୟ ଦଲ, ସେମାନେ ବିଭିନ୍ନ ବିଜନେସ୍ ସଂଗଠନନୁ ମାନେ ଚାନ୍ଦା ନେଇଛନ୍। ଆପଣ ଭାବୁନ୍, ଯେନ୍ ଦଲ ସବୁ ଯେନ୍ ଚାନ୍ଦା ଆଦାୟ କରିଛନ୍, ମେଡିସିନ କମ୍ପାନୀ ଗୁରାନୁ ବି ଚାନ୍ଦା ଆଦାୟ କରିଛନ୍। ଆଉ ସେ ମେଡିସିନ କମ୍ପାନୀ ମାନେ ଇତି ମଧ୍ୟରେ ମାନେ ପ୍ରାୟ 800ଟା କେତେ ମେଡିସିନର ରେଟ୍ ପ୍ରାୟ 20% ହାଇକ୍ ମାନେ ବଢ଼ିଗଲାନ। ଭାବୁନ୍, ସେମାନେ ପଇସା ନେଇଛନ୍ ଆପଣଙ୍କର ବିଜନେସମ୍ୟାନ ଗୁରାନୁ, ଆଉ ସେଟା ଆପଣକେ ଇଲେକ୍ସନ ବେଲେ ବାଣ୍ଟବେ, ଆପଣଙ୍କର ଭୋଟ ନେଇଯିବେ, ଆଉ ଫେର୍ ଆଏଜ୍ 20% ମେଡିସିନର ରେଟ୍ ବଢ଼ିଛେ, ଆଉ କାଲକେ ଫେର୍ 40% ନି ବଢ଼ବା କହିକିରି ଗ୍ୟାରେଣ୍ଟି କିଏ ଦେବା? ଦର୍ଶକ ବନ୍ଧୁ, ଭାବୁନ୍, ଆପଣ ଯଦି ଆଏଜ୍ ସେମାନକେ ସମର୍ଥନ ଦେଇ ଦଉଛନ୍, କାଲକେ ଆପଣ କେନୁ ମେଡିସିନ ଘିନବେ? ହୁଏତ ରାଜ୍ୟ ସରକାର ଆମକେ ଫ୍ରିରେ ମେଡିସିନ ଦଉଛନ୍, କିନ୍ତୁ ତାର ସୀମା ଅଛେ। ଆମର ହେଲ୍ଥ ଇନ୍ସୁରାନ୍ସ ହେଇଛେ, କିନ୍ତୁ ଯେନ୍ତା ମୁଇଁ ଘୋଷଣା କରିଛେଁ ଯେ ଆମକେ ଫ୍ରିରେ ପୁରା ଟ୍ରିଟମେଣ୍ଟ ମିଲି ପାରବା, ଖାଲି ଆମେ ଚାହେଁବାର କଥା ଯେ ଆମେ ବିକଳ୍ପ ବ୍ୟବସ୍ଥା କରବାର କଥା। ମୁଇଁ ଯେନ୍ତା ଆପଣକେ କହିଛେଁ ଯେ ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ମାନେ ସଦର ବିଧାୟକ ରୂପରେ ମାନେ ଆପଣଙ୍କର ସେବା କରିକେ ଚାହୁଁଛେଁ, ଆଉ ଆଗାମୀ ନିର୍ବାଚନ 2024ରେ ବିଧାୟକ ପ୍ରାର୍ଥୀ ରୂପେ ସୁନ୍ଦରଗଡ଼ ସଦର ବିଧାନସଭାରୁ ନିର୍ବାଚନ ଲଢ଼ବି। ଆଉ ଆପଣ ଯଦି ସାଥ ଦେବେ ଦର୍ଶକ ବନ୍ଧୁ, ଆପଣ ଆଉ ମୁଇଁ ମିଶିକିରି ନିଶ୍ଚିତ ଭାବରେ ପରିବର୍ତ୍ତନ ଆନମା। ଆଉ ଆମେ ଯଦି ଆଏଜ୍ ଇମାନକେ ଫେର୍ ମୌକା ଦେଇଦେମା, ନିଶ୍ଚିତ ଭାବରେ ଇଟା ସୁନ୍ଦରଗଡ଼ ଲାଗି ଫେର୍ ଗୁଟେ ପତନର ସୃଷ୍ଟି ହେବା। ଦର୍ଶକ ବନ୍ଧୁ, ଭାବୁନ୍, ଆପଣ ନିଜେ ଜାନିଛନ୍, ମୁଇଁ ବି ଜାନିଛେଁ ଯେ କିଏ ହଉଛେ ମାନେ ମଦ ମାଫିଆର ଲୋକ୍, କିଏ ହଉଛେ କୋଇଲା ମାଫିଆର ଲୋକ୍। ଭାବୁନ୍, କିଏ କିଏ ଆତ୍ ଆପଣମାନେ ଭଲସେ ଜାନିଛନ୍, କେନ୍ ମାନେ ଚାକିରି କରେଇଦେବାର ନାଁରେ ପଇସା ଖାଇଛନ୍ ଆପଣମାନଙ୍କରନୁ। ଭାବୁନ୍, ସେ ଲୋକ୍ ଗୁରାକେ ଫେର୍ ଆଗାମୀ ନିର୍ବାଚନରେ ଯଦି ନିର୍ବାଚିତ କରିଦେବେ, ଆପଣମାନେ ତାଙ୍କରନୁ ପଇସା ନେଇକିରି ୟା କୌଣସି ଦଲକେ ଯଦି ଡାଇରେକ୍ଟ ସମର୍ଥନ କରିକିରି ହେଲେ ନିଶ୍ଚିତ ଭାବରେ ଆଗାମୀ ଦିନ ଥି ଆମକେ ପସ୍ତେଇ ପଡ଼ବା। ହୁଏତ ଆପଣ କୌଣସି ଦଲର ସମର୍ଥକ ଥାଉଁ, ବିଜେପି, ବିଜେଡି ୟା କଂଗ୍ରେସ, ନିଶ୍ଚିତ ଭାବରେ ୟା ଅନ୍ୟ କୌଣସି ଦଲର ସମର୍ଥକ ଥାଉଁ, କିନ୍ତୁ ଆମେ ସୁନ୍ଦରଗଡ଼ିଆ ହିସାବରେ ଯଦି ଇମାନକେ ଆମେ ପୁନର୍ବାର ଯଦି ନିର୍ବାଚିତ କର୍ମା, ନିଶ୍ଚିତ ଭାବରେ ଭୁକ୍ତଭୋଗୀ ଆମକେ ହେଇ ପଡ଼ବା। ଯଦି ସୁନ୍ଦରଗଡ଼ ପୌରପାଳିକାର ହାଲ କହେଲି, ହେନ୍ତା ବିଭିନ୍ନ ଅଞ୍ଚଳ ଆପଣ ଯାଇକିରି ଦେଖୁନ୍, ହେମଗିର ଅଞ୍ଚଳ ଥି, ବିସ୍ଥାପିତ ଅଞ୍ଚଳ ଥି ଆଜକାଲ ପିଇ କାଜେ ପାଏନ୍ ନି ମିଲବାର। ଦର୍ଶକ ବନ୍ଧୁ, ଆପଣ ପେପରରେ ପଢୁଥିବେ, କେନେ ସୋଲାର ଯେନ୍ ପମ୍ପ ବସା ହେଇଛେ, ଯେନ୍ ୱାଟର ପମ୍ପ, ସେନେ ଦେଖୁନ୍, ସେଟା ଡିଫଙ୍କ୍ଟ ହେଇକିରି ପଡ଼ିଛେ, ପାଏନ୍ ନି ଆସବା, କେନେ ରାସ୍ତା ନି ନ, ହେନା ସମସ୍ୟା ଆପଣଙ୍କର ସାମ୍ନା ଥି ଅଛେ। ସେମାନେ 5 ବରଷ, 10 ବରଷ ଥି କରଲେ କାଣା, ସେଟା ଆପଣମାନେ ଚିନ୍ତା କରବାର କଥା। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ କିଏ କିଏ ଏଖେନ୍ କହୁଛନ୍ ଯେ ଆମେ କଲେଜ ବନେଇଛୁଁ, ଆମେ ସେ କୋଭିଡ ଟାଇମ୍ ଥି ଆପଣକେ ସେବା ଯୋଗେଇଛୁଁ। ବେଲେ ବିଧାୟକ ହେଇକିରି ହେଟା ନି କରବେ ହେଲେ ଆଉ କିଏ କରବା? ଆପଣ ଭାବୁନ୍ ଯେ ସେମାନେ ହିସାବ କରୁଛନ୍, ଯେନ୍ କୋଭିଡ ଟାଇମ୍ ଥି କାଲ୍ ବି କହିଥିଲି ଯେ ଆପଣଙ୍କର ସେବା କରିଛନ୍ କହିକିରି, ଆପଣଙ୍କର ଯଦି ସେମାନେ ଲାଶ ବି ଯଦି ବୁହିବେ ନା ଦର୍ଶକ ବନ୍ଧୁ, ହେଲେ ସେଟା ଭୋଟ ଟାଇମ୍ ଥି ପ୍ରଚାର କରୁଛନ୍ ଯେ ମୁଇଁ ଆପଣଙ୍କର ଶବକେ ମାନେ କାନ୍ଧ ଦେଇଥିଲି, ମୁଇଁ ଆପଣଙ୍କର ସମ୍ପର୍କୀୟର ଶବକେ ବୁହିକିରି ନେଇଥିଲି, ମତେ ଭୋଟ ଦିଅ। ଇ ପ୍ରକାର ତଲ ସ୍ତରକେ ଆମର ରାଜନୀତି ଉତରି ଗଲାନ ଦର୍ଶକ ବନ୍ଧୁ, କିନ୍ତୁ 5 ବରଷ ତାର ବାଦ ଦେଖା ନି ଦିଅନ୍ ଦର୍ଶକ ବନ୍ଧୁ। ଇ ପ୍ରକାର ଯଦି ନେତା ବାଛବେ, ଯେନ୍ ମାନେ ଜିଲ୍ଲାପାଳ ସାମ୍ନା ଥି ଯାଇକିରି ମୁହଁ ଖୋଲି ନି ପାରବାର, ଯେନ୍ DMF ର ଯେନ୍ ହକ୍ ଅଛେ, ଯେନ୍ ପଏସା ଆପଣଙ୍କର ହକ୍ ଯେନ୍ଟା, ଯେତେବେଲେ ଯାଇକିରି କୋଷ୍ଟାଲ ବେଲ୍ଟ ଥି ଖର୍ଚ୍ଚା ହଉଛେ, ସେତେବେଲେ ଏମାନେ ମୁହୁଁ ଖୁଲି ନି ପାରବାର୍। ସେମାନେ ସେ ସରକାର ନୁ ହଉ କି ଯାହାର ନୁ ଭି ପିସି ସିସି ପାଇ ଯାଉଛନ୍ ଦର୍ଶକ ବନ୍ଧୁ, ଆଉ ଆରାମ ସେ ଚୁପ୍ ରହିଯାଉଛନ୍। ତାଙ୍କର ସମ୍ପତ୍ତି ଯଦି ବିଚାରକେ ନେବେ, ଗତ ଥର କେତେ ଥିଲା ଦେଖିଥିବେ, ଯେନ୍ ଡିକ୍ଲାରେସନ୍ ଦେଇଥିଲେ, ଆଉ ଏଖେନ୍ ଯେତେବେଲେ ଡିକ୍ଲାରେସନ୍ ଦେବେ, କେତେ ମାତ୍ରାରେ ବଢ଼ିଛେ ଆପଣ ନିଜେ ଦେଖିପାରବେ ଦର୍ଶକ ବନ୍ଧୁ। ଏଖେନ୍ ବି ସମୟ ଅଛେ, ଆମେ ଯଦି ନି ଚେତମା, ହେଲେ ଇମାନେ ଆମକେ ହେନ୍ତା ହି ଭକୁଆ ବନଉଥିବେ। କିଏ ଏଖେନ୍ ପ୍ରଚାର କରୁଛେ ଯେ ଆମେ ମାନେ ଯେନ୍ ପାର୍ଟି ରାମକେ ଆନିଥିଲା, ଆମେ ସେ ପାର୍ଟିକେ ଆନମୁ କହିକରି। ଭାବୁନ୍, ଯିଏ ସର୍ବଶକ୍ତିମାନ, ଯିଏ ଆପଣକେ ଆଉ ମତେ ବନେଇଛେ, ଯିଏ ସାରା ସଂସାର ବନେଇଛେ, ଯେନ୍ ରାମ, ସେ ରାମକେ ପରେ ଇ କେନ୍ ପାର୍ଟି ନେଇକରି ଆଇଛେ। ଭାବୁନ୍, ତାଙ୍କର କେତେ ମାନେ ଗର୍ବ ବଢ଼ି ଯାଇଛେ ଯେ ସେମାନେ ରାମକେ ଆନବେ। ରାମକେ କେଭେ କିଏ ଆନି ପାରବା? ଯିଏ ସାରା ପୃଥିବୀ ସୃଷ୍ଟି କରିଛେ, ସେ ଭଗବାନକେ କିଏ ଆନି ପାରବା କାଏଁ? ଭାବୁନ୍, ଯିଏ କି ସବୁବେଲେ ସର୍ବଦା ମାନେ ବିଦ୍ୟମାନ ଆପଣଙ୍କର ହୃଦୟରେ, ଯିଏ ସାରା ସଂସାରର ମାଲିକାନ୍ତ, ସାରା ବ୍ରହ୍ମାଣ୍ଡର ମାଲିକାନ୍ତ, ତାକେ ପରେ କେନ୍ସି ପାର୍ଟି ଆନବା? ଇଟା ଶୁନଲେ ହସା ନି ଲାଗୁଛେ କେଁ? ଦର୍ଶକ ବନ୍ଧୁ, ଇ ସବୁ ଯେନ୍ ଘୋଷଣା କରୁଛନ୍, ନିଶ୍ଚିତ ଭାବରେ ତାର ପାପ ଲାଗ୍ବା। ଯେନ୍ତା ମାନେ ରାମ ରାଜ୍ୟ ଆସିଯିବା କହୁଛନ୍ ଲୋକ୍, ପ୍ରଚାର କରୁଛନ୍, ମୁଇଁ କହୁଛେଁ ଯେ ସତେ ଇମାନଙ୍କର କଥା ସତ୍ ହେଇଯାଉ, ରାମ ରାଜ୍ୟ ହେଇଯାଉ। ରାମ ରାଜ୍ୟ ଆସିଯାଇଛେ କିଛି ମାତ୍ରାରେ, ହେଥିର୍ ଲାଗି ଯେନ୍ ଇଲେକ୍ଟ୍ରାଲ ବଣ୍ଡ, ନିର୍ବାଚନୀ ଚାନ୍ଦାକେ ତ ଯାଇକରି ମାନେ ସୁପ୍ରିମ କୋର୍ଟ ଅସିଦ୍ଧ ଘୋଷଣା କରଲେ ଯେ ଇଟା ମାନେ ପୁରାପୁରି ଇଲିଗାଲ ହେ କହିକରି। ଭାବୁନ୍ ଇଗୁରା କେତେ କାଣା କାରନାମା କରୁଥିବେ, ଗୁଟେ ଗୁଟେ ଆପଣଙ୍କର ସାମ୍ନା ଥି ଆଏବା ଦର୍ଶକ ବନ୍ଧୁ। ମୁଇଁ ଆମର୍ ଲୋକାଲ ନ୍ୟୁଜ୍ ହିସାବରେ ଅନେକ କଥା ଆପଣଙ୍କର ସାମ୍ନା ଥି ଆନିଛେଁ ଯେ ମାନେ କେନ୍ତା ଲୋକ୍ ଆନ୍ତ କହିକରି। ମୁଇଁ ବି ବିରକ୍ତ ହେଇଗଲି, ହେଥିଲାଗି ଗୁଟେ ପ୍ରାର୍ଥୀ ରୂପରେ ଆପଣମାନଙ୍କର ସାମ୍ନା ଥି ଠିଆ ହେଲି ଯେ କମ୍ ସେ କମ୍ ଆମେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀକେ ମାନେ ଗୁଟେ ଉଚିତ ନେତୃତ୍ୱ ଦେମା, ବିକଳ୍ପ ନେତୃତ୍ୱ ଦେମା କହିକରି। ଆପଣମାନଙ୍କର ଭିତରୁ ବହୁତ ଲୋକ୍ ମାନେ କମେଣ୍ଟ ମାଧ୍ୟମରେ କହେଲେ ଯେହେତୁ ବିକଳ୍ପ ନାଇନ, ହେଥିର୍ଲାଗି ମୁଇଁ ତାନୁ ଡିସାଇଡ୍ କଲି ଯେ ଗୁଟେ ବିକଳ୍ପ ରାଜନୀତିର ଆରମ୍ଭ କରବି। ଆମେ ଯେନ୍ ଚିରାଚରିତ ରାଜନୀତି ଚାଲୁଛେ, ତାନୁ ଆମେ ନିଜକେ ଦୂରେ ରଖମା। ଆଉ ପୁରା ସୁନ୍ଦରଗଡ଼ିଆ ହିସାବରେ ସୁନ୍ଦରଗଡ଼ ମା ମାଏଟ୍ର ଲାଗି ନିଶ୍ଚିତ ଭାବରେ ଆମେ ଲାଗି ପଡ଼ମା। ମୁଇଁ ଆପଣକେ ଅନୁରୋଧ କରୁଛେଁ, ଆପଣମାନେ ମତେ ବହୁତ ମାତ୍ରାରେ ସମର୍ଥନ କରୁନ୍ ଆଉ ସୁନ୍ଦରଗଡ଼ ସଦର ବିଧାନସଭା ନିର୍ବାଚନ ମଣ୍ଡଳୀନୁ ବିଧାୟକ ରୂପେ ନିର୍ବାଚିତ କରିକରି ବିଧାନସଭାକେ ପଠଉନ୍। ନିଶ୍ଚିତ ଭାବରେ ମୁଇଁ ଯେନ୍ ସବୁ ପ୍ରତିଶ୍ରୁତି ଘୋଷଣା କରିଛେଁ ଆପଣମାନଙ୍କର ଲାଗି, ସେଟା ନିଶ୍ଚିତ ଭାବରେ ପୂରଣ କରବି ଦର୍ଶକ ବନ୍ଧୁ। ଆଉ ଯଦି ଆପଣ ଫେର୍ ଭାସି ଯିବେ ଇ ଯେନ୍ ଚିରାଚରିତ ରାଜନୈତିକ ଦଲର ନେତାମାନଙ୍କର କଥା ଥି, ନିଶ୍ଚିତ ଭାବରେ ଆଗାମୀ ଦିନ ଥି ପସ୍ତେଇ ପଡ଼ବା। କିନ୍ତୁ ମୁଇଁ ଜାଣିଛେଁ ଆମର୍ ସୁନ୍ଦରଗଡ଼ର ଲୋକ୍, ନିଶ୍ଚିତ ଭାବରେ ଆମର୍ ସୁନ୍ଦରଗଡ଼ର ଭୋଟର ବହୁତ ମାନେ ବୁଦ୍ଧିମାନ, ସେମାନେ ଠିକ୍ ଭାବରେ ଭୋଟ ଦେବେ। ମୁଇଁ ହେଥିର୍ଲାଗି ସବୁବେଲେ ଅପିଲ କରସି ସୁନ୍ଦରଗଡ଼ିଆ ହିସାବରେ ସୁନ୍ଦରଗଡ଼ିଆ ମାନକେ, ଆପଣମାନେ ଯେନ୍ସି ବି ପାର୍ଟିର ସମର୍ଥକ ଥାଉଁ, କଂଗ୍ରେସର ଥାଉଁ, ବିଜେପିର ଥାଉଁ, ବିଜେଡ଼ିର ଥାଉଁ, ୟା ଅନ୍ୟ କୌଣସି ଦଲର ବି ସମର୍ଥକ ଥାଉଁ, କିନ୍ତୁ ସୁନ୍ଦରଗଡ଼ିଆ ହିସାବରେ ବିଚାର କରିକିରି ଯେନ୍ ଯେନ୍ ପ୍ରାର୍ଥୀମାନେ ଉଠିଛନ୍, ଯେନ୍ତା ମୁଇଁ ଉଠିଛେ, ଉଠବି କହୁଛେଁ, ହେନ୍ତା କେହି ତ ନିହା ଉଠନ୍, 26 ତାରିଖ ବାଦ ନମିନେସନ୍ ଅଛେ। ଯିଏ ଯିଏ ଉଠବେ, ତାଙ୍କର ଚେହେରାକେ ସାମ୍ନା ଥି ରଖବେ, ଆଉ ସେମାନେ କାଣା କରିଛନ୍ ମାନେ ବିଗତ ଦିନ ଥି, ଆଉ କାଣା କରୁଥିଲେ, ସେ ତାଙ୍କର ସମୟ ଥି କେନ୍ତା ହେଇଛେ, ଆଉ ଦେବେନ୍ଦ୍ର ଭିତରିଆ କାଣା କରିଛେ ଏତ୍କି ଦିନ ଥି, ନିଶ୍ଚିତ ଭାବରେ ସେ ବିଷୟରେ ଚିନ୍ତା କରବେ। ନିଶ୍ଚିତ ଭାବରେ ଆପଣ ଯେନ୍ଟା ଡିସାଇଡ୍ କରବେ, ଠିକ୍ ହିଁ ଡିସାଇଡ୍ କରବେ। ଦର୍ଶକ ବନ୍ଧୁ, ମୋର୍ ହୋପ୍ ଅଛେ ଆପଣମାନେ ନିଶ୍ଚିତ ଭାବରେ ମତେ ସମର୍ଥନ କରବେ, ଯେନ୍ତା କମେଣ୍ଟ ମାଧ୍ୟମରେ ସମର୍ଥନ କରୁଛନ୍, ଯେନ୍ତା ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରିକିରି କମ୍ ବେଶୀ ସମର୍ଥନ ଜନଉଛନ୍। ନିଶ୍ଚିତ ଭାବରେ ଆମର୍ ପାଖରେ ମାନେ ଅର୍ଥ ବଲ୍ ନିନ, ହୁଏତ ମୋର୍ ପଛେ କୌଣସି ମଦ ମାଫିଆ ନିନ କି କୋଇଲା ମାଫିଆ ନିନ ଦର୍ଶକ ବନ୍ଧୁ, କିନ୍ତୁ ମୋର୍ ପଛେ ଆପଣ ଲେଖେ ଲୋକ୍ ଯିଏ ସାଧାରଣ ସୁନ୍ଦରଗଡ଼ିଆ ମୋର୍ ପଛେ ଅଛନ୍। ମୁଇଁ ଜାଣିଛେଁ ଆମର୍ ସୁନ୍ଦରଗଡ଼ିଆ ମାନଙ୍କର ସମର୍ଥନ ଆଶୀର୍ବାଦ ମୋର୍ ପଛେ ଅଛେ। ଆମର୍ ସୁନ୍ଦରଗଡ଼ ମା ସମଲେଇର ଆଶୀର୍ବାଦ ମୋର୍ ପାଖେ ଅଛେ, ମୋର୍ ସୁନ୍ଦରଗଡ଼ର ମା ଶିଖରବାସିନୀର ଆଶୀର୍ବାଦ ମୋର୍ ପାଖେ ଅଛେ କହିକିରି ମୁଇଁ ଭାବୁଛେଁ। ଆମର୍ ଇନର୍ ଯେନ୍ ବି ମାନେ ସମାଜର ଲୋକ୍, ଯେନ୍ ବି ଧର୍ମର ଲୋକ୍ ହୋ, ତାଙ୍କର୍ ସମର୍ଥନ ମୋର୍ ସାଙ୍ଗେ ଅଛେ କହିକିରି ମୁଇଁ ଭାବୁଛେଁ। ହେଥିର୍ଲାଗି ଆପଣଙ୍କର ସାହସ ଥି ମୁଇଁ ନିର୍ବାଚନ ଲଢ଼ବି କହିକିରି ଭାବିଛେଁ ଦର୍ଶକ ବନ୍ଧୁ। ସେମାନେ ତ ପଇସାରେ ନିର୍ବାଚନ ଲଢ଼ବେ, ନିଶ୍ଚିତ ଭାବରେ ବହୁତ ପଇସା ସାରବେ, ନିଶ୍ଚିତ ଭାବରେ ପଇସା ନଉ, କିନ୍ତୁ ଭୋଟ ଭାବି ଚିନ୍ତିକିରି ଦେବେନ୍ଦ୍ର କୁମାର ଭିତରିଆକେ ଦଉନ୍ ଦର୍ଶକ ବନ୍ଧୁ। ଆପଣ ଆଉ ମୁଇଁ ମିଶିକିରି ଆଗାମୀ ଦିନ ଥି ପରିବର୍ତ୍ତନ ଆନମା ଆଉ ସୁନ୍ଦରଗଡ଼କେ ଆହୁରି ବଢ଼ିଆ ହିସାବରେ ମାନେ ଗଢ଼ମା ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି, ଯିବାର ଆଗରୁ ଫେର୍ କହେବି ଯେ ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ ମାନେ ସେୟାର କରୁନ୍ ୟୁଟ୍ୟୁବ୍ ଭିଡ଼ିଓକେ ଆଉ ଫେସବୁକ୍ ଭିଡ଼ିଓକେ। ଆଉ ଯଦି ମତେ ସମର୍ଥନ କରିକେ ଚାହୁଁଛନ୍, ଇଲେକ୍ସନ୍ ଲଢ଼ବାର୍ ଲାଗି ପଇସା ଦରକାର, ଆର୍ଥିକ ରୂପରେ ବି ସହଯୋଗ କରୁନ୍ ଦର୍ଶକ ବନ୍ଧୁ। ଆଉ ମୁଇଁ ଯେତେବେଲେ ନାମାଙ୍କନ ପତ୍ର ଦାଖଲ କରବି, ଆପଣକେ ନିଶ୍ଚିତ ଭାବରେ ତାର ଆଗରୁ ଜନାବି।